ଜୁହାର, ମୁଇଁ ସାଧକ ଶ୍ରୀ ସଦାନନ୍ଦ ପଣ୍ଡା, ପଶ୍ଚିମାଞ୍ଚଳtv.liveରୁ କହୁଛେଁ। ଆମର୍ ଅଞ୍ଚଳର ସ୍ୱାଭିମାନ, ସଂସ୍କୃତି, ସାହିତ୍ୟ, ନାଚ୍, ଗୀତ୍, ସଂସ୍କୃତି, ଚାଲିଚଲନ୍, ବ୍ୟବହାର ଆଚାର, ପିନ୍ଧେନ୍ ଉଢ଼େନ୍, ଖାନ୍ ପାନ୍, ନାଚ୍ ଗାନା, କଥା କଥାନି, ଚାଷର୍ ହାଲ୍, ସୁଖ୍ ଦୁଃଖ୍, କାଲ୍ କପାଲ୍, ବେପାର ଆର୍ ସମାଜର ବିଭିନ୍ନ ଦିଗ୍କେ ଛୁଇଁ କରି ଆମେ ଆରମ୍ଭ କରବାକେ ଯାଉଛୁଁ ପଶ୍ଚିମାଞ୍ଚଳtv.live। ଇତି ମୁଇଁ ଅଛେଁ, ଆପଣମାନେ ବି ସଭେ ଆସୁନ୍। ଆପଣ ଦେଖବାର୍ ସଙ୍ଗେ ସଙ୍ଗେ ନିଜର ବନ୍ଧୁ ବାନ୍ଧବ, କୁଟୁମ୍ବ ସର୍ତ୍ତା ସମସ୍ତଙ୍କୁ କହୁନ୍ ଦେଖବେ, କାରଣ ଇ ଟିଭିଟା ଆମର୍ ଆଏ, ଆମର୍ ଅଞ୍ଚଳର ଆଏ, ଆମର୍ ମାନ ସ୍ୱାଭିମାନକେ ନେଇକରି ଇ ଟିଭି ଆଜ୍ ଜନମ ନଉଛେ। ଆସୁନ୍, ଆମେ ସଭେ ମିଶିକରି ଆମର୍ ସଂସ୍କୃତିକେ, ଆମର୍ ସ୍ୱାଭିମାନକେ ଉଜାଗର କର୍ମା। ଜୁହାର।